ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ଆଜିକା ଦିନ ଇଟା ହଉଛେ ଶନିବାର ଏ। ଆଉ ଚାଲୁନ୍ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଯେନ୍ମାନେ ନୂଆ ଅଛନ୍, ଫାର୍ଷ୍ଟ ଟିକେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏଇଟା ମୁଇଁ ଗାଧି ଗୁଧା କରି ଆଇଲି, ଆଉ ଏଇଟା ଗ୍ଲୁକୋଜ୍ ପାନି ଟିକେ ଗୁଲୁଛେଁ, ପିଉଛେଁ ଟିକେ। ଆଉ ଆଜି ଏତେ ଗରମ ହଉଛେ, ଆଜି କିନି ବହୁତ ଗରମ ଲାଗୁଛେ ପୁରା। ମତେ ତ ଲାଗୁଛେ ଆଜି ସବୁଦିନ ଠାନୁ ଆଜି ବେଶୀ ଟିକେ ଗରମ ହଉଛେ କେଁ ବେଲେ ଲାଗୁଛେ। ଆଉ ଆଜି ଇଟା ମୁଡ଼ମୁଡ଼ା ଛଡ଼ିକୁ ଟିକେ ଗାଇଛେଁ। ଇଟା ଦେଖୁନ୍ ଗ୍ଲୁକୋଜ୍ ପାଏନ୍, ମୁଇଁ ଟିକେ ଚିନି ଦେଇକରି ଏନ୍ତା ପିଇସି, ବେଲେ ସେ ଅରେଞ୍ଜ ଫ୍ଲେଭର୍ ରହେ, ତ ହେଥିଲାଗି ଟିକେ ଚିନି ଦେଇଦେସି। ଗୋଲୁ ବେଟୁ ଖେଲଣା ଏଇଟା ତାର୍ ସବୁ ଧରିକରି ବସିଛେ, ଖେଲୁଛେ ଏଇଟା। ତାର୍ ସବୁ ଖେଲଣାକେ ଏଇଟା ରୁକିଛେ, ଗଦେଇଛେ ତଲେ। ଆଉ ମୋର୍ ରନ୍ଧା ବଢ଼ା ନିକେ ଆଜି ସବୁ ସରଲାନ। ଏଇଟା ଲିଆ ବଡ଼ି ଦେଖୁନ୍ କେତେ ବଢ଼ିଆ ସେ ଛାନି ହଉଛେ। ରନ୍ଧା ବଢ଼ା ସରଲାନ, ଏଇଟା ଲିଆ ବଡ଼ି ଟିକେ ଛାନବାର ଅଛି, ଛାନି ଦଉଛେ। ଆଉ ଇ ବଡ଼ି ମାଉସୀ ଦେଇଛନ୍, ସାନ ମାଉସୀ, ମୋର୍ ମାଉସୀ ଶାଶୁ ସାନଟା। ବହୁତ ପୁରା ହାଲକା ଲାଗୁଛେ ବଡ଼ି, ସଫ୍ଟ ଅଛି ପୁରା, ପାଟିକେ ତାର୍ ମାନେ ଗଲେ ହିଁ ବିଲି ଯାଉଛି ଏନ୍ତା ଲିଆ ବଡ଼ି ଇଟା। ଆଉ ଚାଲୁନ୍ ଆଜି ରନ୍ଧା ବଢ଼ା ଦେଖାମି କାଣା କାଣା ରାନ୍ଧିଛେଁ। ଇଟା ମୁଇଁ ରାନ୍ଧିଛେଁ, ଭାତ୍ ହେଇ ସାରଲାନ, ଶାଗ୍ ରାନ୍ଧିଛେଁ, ଏଇଟା ପୋଇ ଶାଗ୍ ଏ। ଇନୁ ତ ଦିଶବାର୍ ନି, କ୍ୟାମେରା ସାମ୍ନାରେ, ଏଇଟା ମୋବାଇଲ୍ ସାମ୍ନାରେ ରଖିଦେଇଛେଁ ତ ଫ୍ରଣ୍ଟ କ୍ୟାମେରାରେ ଦିଶବାର୍ ନି। ଏଇଟା ଲିଆ ବଡ଼ି ଦେଖୁନ୍ ଏତି ଛାନିଛେଁ, ଆଉ ବଢ଼ିଆ ହେଇଛେ ପୁରା ଲିଆ ବଡ଼ିଟା। ଇଟା କାଲିକା କିନି ମାଉସୀ ଇଟା ଦେଇଛନ୍ ବେଲେ ଛାନି ଦେଖ୍ସି ବଇଲି। ଆଜ୍ଞା ଆମ୍ବ ନେଇ ଦେଇଥିଲେ, ଆମ୍ବ ଦୁଇଟା ପଠେଇ ଦେଇଥିଲି ହେଟା। ବେଲେ ଏଟା ବଡ଼ି, ଅମୃତଭଣ୍ଡା ଏଟା ସବୁ ଦେଇଥିଲେ ମାଉସୀ। ଆଜି ଡାଲମା ରାନ୍ଧିଛେଁ, ଅମୃତଭଣ୍ଡା ବି ପକେଇଛେଁ। ଇ କ୍ୟାମେରାରେ ଦେଖେଇ ଦେସି, ଦିଶବାର୍ ନି। ଖରା ଦେଖୁନ୍ କେତେ ହଉଛେ। ଡାଲି ଏଟା, ଡାଲିରେ ଆଲୁ, ଅମୃତଭଣ୍ଡା ଆଉ ଗାଜର ସବୁ ପଡ଼ିଛେ। ପୁରା ବହଲା ହେଇଛେ ମୋର୍ ଡାଲଟା। ଇଟା ଦେଖୁନ୍ ପୋଇ ଶାଗ୍, ପୋଇ ଶାଗ୍ ଇଟା ପାତଲଘଣ୍ଟା, ଆଲୁ, ବାଇଗନ୍ ଏଥି ପକେଇଛେଁ, ଆଉ ରାନ୍ଧିଛେଁ ପିଆଜ ପୁଜି ସବୁ ଦେଇକରି। ଇଟା ଭାତ୍ ଆଉ ଆମ୍ବକେ ଇଟା ନିକେ ମୁଇଁ ପାଏନ୍ରେ ପକେଇ ଦେଇଛେଁ। ମୁଇଁ ନି ପକେଇ, ଇଟା ଆଜ୍ଞା ସବୁ ପକେଇଛନ୍। ଆଉ ବାବୁ ଏଟା ଖେଲୁଛେ, ତ ମୁଇଁ ତାହାକେ ଇହାଦେ ଗଧାମି। ଗଧାବାର୍ ଟାଇମ୍ ହେଲାନ, ଗଧେଇକରି ଫେର୍ ଖୁଆଲେ ଯେ। ବାବୁକେ ଏଟା ଗଧେଇ ଗୁଧା ସାରଲିନ ଇହାଦେ, ଆଉ ବାପାର୍ ଲାଗି ଏଟା ବାଢ଼ି ଦେଇଛେଁ, ବାପାକେ ଫାର୍ଷ୍ଟ ଦେଇଦେସି। ବାବୁ ଦେଖୁନ୍, ଗାଧି ଗୁଧା କରି ମୋର୍ ବେଟା ରେଡି, ଖାଇ ବି ସାରଲାନ, ଆଉ ଖେଲବା ଇହାଦେ ଫେର୍, ଆଉ ଆଜ୍ଞା ଆଉ ମୁଇଁ ଏଟା ଖାଇଦେମୁ। ଦିପହର ସାରା ଆଜି ବାବୁକେ ଝୁମରା ନାଇଁ, ଖେଲୁଛେ ଏଇଟା। ଝୁମରା ନାଇନ କାଣା ହେଲେ କରବା। ଦିନେ ଦିନେ ତାହାକେ ଝୁମରା ବିଲକୁଲ ନାଇଁ ଲାଗେ। ଖେଲା ଖୁଲି ତାର ଚାଲିଛେ। ଇଆଡ଼େ ଦେ। ଇହାଦେ ଇଟା ସନ୍ଧ୍ୟାର 5:30 ଏନ୍ତା ହେଲାନ, ଆଉ ବାବୁ ହେଟା ତଲେ କାଣା ଖାଇବାରଟା ନେଇଯାଇଛେ, ତାର୍ ବାପାର୍ ସାଙ୍ଗେ ଗଲା। ଇହାଦେ ଇଟା ଉଠିଲି ଆଉ ଘର୍ ଦୁଆର୍ ଟିକେ, ଇଟା ସବ୍ ପଡ଼ିଛେ, ବାବୁ ଖେଲନା ଖୁଲନି ପକେଇଛେ, ରଖା ଥୁଆ ଟିକେ କରମି। କିଚେନ୍ ବି ଇଟା ସବୁ କସାକିନା ରଖା ଥୁଆ କଲେ ଯେ ଚା ଚୁ ଟିକେ ବନାମି। ଇଟା ଆଜି ତ ଦୁପହରେ ନି ଶୁଇନ, ବାବୁ ନି ଶୁଇଲା, କାଣା କେ ଶୁଇମି। ଆଉ ଇହାଦେ ନିକେ ମୁଇଁ ଆପଣମାନଙ୍କୁ, ଇଟା ବାବୁର୍ ଲାଗି ସାର୍ଟ ପ୍ୟାଣ୍ଟ କାଲିକା ଘିନି ଯାଇଥିଲି, ତ ଆପଣମାନଙ୍କୁ ଟିକେ ଦେଖାମି। ରଖୁଛେଁ ଇହାଦେ, ବାହାରେ ଥିଲା ତ ଦେଖଉଛେଁ, ଟିକେ ଦେଖୁନ୍। ଇଟା ଅପ୍ସରା ଜୋନ୍ରୁ ଆନିଛେଁ। ବାବୁର ସାର୍ଟ ପ୍ୟାଣ୍ଟ ମାନେ କେନ୍ତା କାଣା ଲାଗୁଛେ। ଆଉ ଇଟା ଡେଲି ୟୁଜ୍ କରବାର୍ ଲାଗି ଆନିଛେଁ, ଘରେ ପିନ୍ଧବା। ଆଉ ଇ ପ୍ୟାଣ୍ଟଟେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ବେଲେ ଏନ୍ତା ଖେଲା ଖୁଲି ଯେନ୍ କରୁଛେ, ସନ୍ଧ୍ୟା ଟାଇମ୍ରେ ବୁଲି ବୁଲା ଗଲା ବେଲେ ଏନ୍ତା ପିନ୍ଧା ପୁନ୍ଧି କରବା। ଆଉ ଏଇଟା ବି ଗୁଟେ ହେନ୍ତାଟା ନ, ଏଇଟା ରେଡ୍ କଲର୍, ସେମ୍ ସେମ୍ ଅଛି। ଆଉ ଏଥିରେ ପିନ୍ଧବାର୍ ଲାଗି ଏନ୍ତା ଗେଞ୍ଜି ଯୋଡ଼େ ଘିନିଛେଁ। ଅଲଗା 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 କଲର୍ ସେମ୍ଟା। ଏଇଟା ଗୋଟେ ଦେଖୁନ୍, ବ୍ଲାକ୍ ଆଉ ଏନ୍ତା ସିମେଣ୍ଟ କଲର୍ରେ ଅଛି। ଏଟା ବି କେତେ ବଢ଼ିଆ ଲାଗୁଛେ। ରେଟ୍ ମାନେ ବି ଏତ୍କି ଏତ୍କିଟା ଲେଖା ହେଇଛେ। ଆଉ ପୁରା ଏନ୍ତା ସେମ୍ଟା ଗୁଟେ ନ, ଏଇଟା ବି ରେଡ୍ ଆଉ ବ୍ଲାକ୍ କଲର୍ର। ଆଉ ଗୁଟେ ଦେଖୁନ୍, ଆଉ ଗୁଟେ ଏନ୍ତା ଇ କଲର୍। ଆଉ ଇ କଲର୍ ମାନେ ଯେନ୍ ନି ଆନିଛେଁ, ଏନ୍ତାଟା ମାନେ ବାବୁ ନି ପିନ୍ଧି ବେଲେ ନେସି ବୋଇଲି। ଭଲ୍ ଲାଗୁଛେ ସବୁ ନୂଆ କଲର୍ ମାନେ। ଆଉ ଏଇଟା ବି ଏନ୍ତା ଖରା ମାସରେ ଯେନ୍ତା ପିନ୍ଧି ପାରବା, ସେ ଟାଇପ୍ରଟା ଏଇଟା ଆନିଛେଁ। ପ୍ୟାଣ୍ଟ ଆଉ ସାର୍ଟ ଏଇଟା ଏନ୍ତା ପୁରା ସେଟ୍ ଧରି ଆନିଛେଁ। ଆଉ ଇହାଦେ ଯେନ୍ ଦେଖୁଛେଁ, ଏଇଟା ଦେଖୁନ୍, ଏନ୍ତାଟା କିନି ମୁଇଁ ଆଗରୁ ଏଭେ ଏକା ଦୁଇ ସାତ ତାର୍ ଲାଗି ଆନିଥିଲି ତ ମତେ ବହୁତ ବଢ଼ିଆ ଲାଗ୍ସି। ଛୁଆମାନଙ୍କୁ ମତେ ଏନ୍ତାଟା ପିନ୍ଧାବାର୍ ଲାଗି, ପ୍ୟାଣ୍ଟ ସାର୍ଟ ପୁରା ସେମ୍ ଥିବା, ପୁରା ସେଟ୍ ତାର୍ ମାନେ ପିନ୍ଧାବାର୍ ଲାଗି ଭଲ୍ ଲାଗ୍ସି। ଆଉ ବାବୁକେ ଟିକେ ମତେ ଏନ୍ତାଟା ମାନୁଛେ ବେଲେ ଲାଗ୍ସି, କ୍ୟୁଟ୍ ଲାଗ୍ସି ଟିକେ। ତ ଏନ୍ତାଟା ନେସି ବେଲେ ଏଇଟା ଗୋଟେ ବି ସିମେଣ୍ଟ କଲର୍ର। ତ କେନ୍ତା କାଣା ଲାଗୁଛେ ଆପଣମାନେ କହେବେ। ମତେ ତ ଯେତେ ତାର୍ ଲାଗି ଜାନି ଆନିଛେଁ, ସବୁ ଭଲ୍ ଲାଗୁଛେ। ଏଇଟା ଗୋଟେ ଦୁଇ ସାର୍ ଆନିଛେଁ, ଏନ୍ତି ପୁରା ସେଟ୍ ଅଛେ। ଆଉ ଏଇଟା ପ୍ୟାଣ୍ଟ ଯୁଡ଼େ ଆଉ ଗେଞ୍ଜି ଯୁଡ଼େ, ଏଇଟା ଅଲଗା ଅଲଗା ଅଛେ। ଇ ଦୁଇଟା ପ୍ୟାଣ୍ଟରେ ଦୁଇଟା ଗେଞ୍ଜି ପିନ୍ଧବା, ସେ ହିସାବେ ଏଇଟା ଆନିଛେଁ। ଏଇଟା ଯାଇଥିଲା ତାର୍ ବାପା ସାଙ୍ଗେ ଇହାଦେ, ରାବଡ଼ି ଧରିକରି ଆଇଛେ, ହେଟା ଅଧା ଖାଇକରି ପକେଇଛେ। ଆଉ କଦଲୀ ଖାଇମି ବଏଲା ପରେ କଦଲୀ ଆନିଛେ। ଆଉ ଏଇଟା ସବୁ ଟିକେ ଟିକେ କାଣା ଆନିଛେ, କ୍ରିମ୍ ରୋଲ୍ ଆଉ ଦୋସା ଆନିଛେ, ହେଟା ଦୋସା ଖାଇମି। କାଣା ଖାଇବୁ ବଏଲା କି ଦୋସା ଖାଇମି ବଏଲା। ଆଉ ଏଇଟା ଦୋସା ଖାଉଛେ, ଏଇଟା ବସିଛେ ତାର୍ ବାପା ସାଙ୍ଗେ। ବାବୁ ଏଟା ଖାଇ ବସିଛେ, ଆଉ ମୁଇଁ ତାର୍ ଖେଲନା ମାନେ ଏଟା ସବୁ ରଖାଥୁଆ କରିଛେଁ, କେନ୍ତାରେ ପକେଇଛେ ସବୁଆଡ଼େ ଦେଖୁନ୍। ରଖି ରୁଖା ଦେସି, ବଣ୍ଢେଇ କରି ପୁଛି ପୁଛା ଟିକେ ଦେମି। ଆଉ ରାବଡ଼ି ଯେନ୍ ଆନିଥିଲା ନିକେ ପୁରା କିଚେନ୍ ସାରା ସବୁଆଡ଼େ ପକେଇ ଦେଇଛେ ହେଟା। ଆଉ ମୁଇଁ ଇଟା ପଡ଼ିଛେ ସୋଫାନେ କପଡ଼ା ଲତା, ଆଜ୍ଞାଟା ବାବୁରଟା ଚଉତା ଚଉତି ଟିକେ କରୁଛେଁ। ଇଟା ଆଜ୍ଞାଟା ଆଉ ଇଟା ବାବୁରଟା ରଖି ରୁଖା ଦେସି ଯେନଟା ସେନେ। ଆଉ ସବୁ କାମ୍ ଧାମ୍ ସାରସି ଆଉ ଗାଧି ଦେମି ମୁଇଁ ଥରିକେ। ଇଟା ଆଇରନ୍ କରିଛନ୍ ଆଉ ଇନେ ବାହାରେ ପଡ଼ିଛେ, ବାବୁ ଫିର୍ ଫିକି ଦେବା। କିଚେନ୍ କିଟା ପଲେଇ ଆସଲି, କଂସା ଗିନା ଯେନ୍ ଦିପହରେ ମାଜିକି ରଖିଥିଲି, ଇଟା ବି ଥୁଇ ଥୁଆ ଦେସି। ତାରପରେ ଚା ବନାମି। ରାବଡ଼ି ପକେଇଛେ ଦେଖ, ମାଡ଼ବ। ତ ଷ୍ଟାଣ୍ଡରେ ଇଟା କସାକେ ବାସନ ସବୁ ସଜଉଛେଁ ମୁଇଁ। ଚା ପିଇବ? ଚା ଚୁ ଟିକେ ଆଡ଼େ ମୁଇଁ ବସାବାର୍ କେ ରେଡ଼ି କରୁଛେଁ। କଂସା ବାସନଟା ରଖି ରୁଖା ସାରଲି। ଆଉ ବାବୁ ଇଟା ନିକେ ଫ୍ରିଜରେ ରାବଡ଼ି ଥିଲା ଯେ ଫ୍ରିଜ ତଲେ ଇଟା ସବୁଆଡ଼େ ପକେଇ ଦେଇଛେ, ଚପ୍ ଚପ୍ ହେଇଯାଉଛେ ଘର୍। ପୁଛମା ଇଟା ଫେର୍। ତ ଆଜିର ବ୍ଲଗ୍‌ଟା ନିକେ ଆଜି ନ ମୁଇଁ ଅପଲୋଡ଼ କରିଦେମି ବୋଲି ଭାବୁଛେଁ, ବାକି ଦେଖୁଁ କେନ୍ତା କାଣା ହଉଛେ ଯେ। ଦିନେ ଦିନେ କର୍ମି ବୋଲସି, ଆଉ ଫେର୍ ସେଟା ରହିଯାଏସି 2 ଦିନ ପଛର୍ ଦିନେ ବି। ତ ଆଜିଟା ଆଜି ନ କରିଦେମି ବୋଲଛେଁ, ଭଲ୍ ଲାଗ୍ସି ପୁରା ଫ୍ରେଶ୍ ବ୍ଲଗ୍ ଦେଖବାର୍ ଲାଗି। ତ କେତେବେଲେ କାଣା ଯାଉଛି ଦେଖ୍ସି। ଆଜି ତ ପୁରା ସକାଲୁ ଷ୍ଟାର୍ଟ କରିଛେଁ ଭିଡ଼ିଓ, ଆଉ ସନ୍ଧ୍ୟାରେ ପୁରା ଏଣ୍ଡ କରିଦେମି ଆଉ ଅପଲୋଡ଼ କରମି ବୋଲଛେଁ। ଚା ବସେଇଛେଁ ଇଆଡ଼େ। ଦୁଷ୍ଟ ନାଇଁ। ସେ ବିନ୍ସ ଆଲୁ ଭରଦେବ ନା, କରିପାରବ? ତ ମୁଇଁ ଇହାଦେ ଆପଣମାନଙ୍କୁ ଗୁଟେ ଭିଡିଓଟେ ଦେଖାମି, ଦେଖିବେ। ବାବୁ ଇଟା ନିକେ, ଆମର୍ ଗାଁକେ ଯାଇଥିଲା ବେଲେ ମା ଘର୍, ଆଉ ମୋର୍ ନାନୀ ଆସିଛେ, ଇଟା ମଝିଆ ନାନୀ। ତ ଇଟା ଅଛେ ସେନେ, ଆଉ ଇଟା ମୋର୍ ମଝିଆ ନାନୀର ଝିଅ, ଇଟା ବାର୍ବି। ତ ବାବୁ ହେଟା ଯାଇଥିଲା ଆମ୍ ନେଇ, ହେଟା ଯାଇଥିଲେ ତାର୍ ବାପା ସାଙ୍ଗେ ଆଜ୍ଞା, ହେଟା ଯାଇଥିଲେ ବାବୁକେ ନେଇକରି। ତ ଇଟା ଦୁଇ ଜଣ କେନ୍ତା ଖେଲୁଛନ୍ ଦେଖୁନ୍ ଟିକେ, କେତେ ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ବେଲେ ମୁଇଁ ଟିକେ ସେୟାର କରିଦେଇଛେଁ। ଆଉ ଇଟା ନିକେ ପରଦିନର ଭିଡିଓ ଏ, ଆଉ ଆଜି ଇଟା ଟିକେ ମିଶେଇ ଦେଇଛେଁ ଦେଖ। ଇଟା ନିକେ ବାର୍ବିକେ ଜର୍ ହଉଛେ, ବେଲେ ବାବୁ ଇଟା ଡକ୍ଟର ପାଲଟିଛେ, ଏଟା ମେଡିସିନ ଖୋଉଛେ ଦେଖୁନ୍। ବେଲେ ଏଟା ଦୁଇ ଜଣ ଖେଲୁଛନ୍, ବାବୁ ବୋଲୁଛେ ମୁଇଁ ଡକ୍ଟର ହେଇଛେଁ ଆଉ ତତେ ଜର୍ ହଉଛେ, ତୁଇ ଶୁଇଥା ବୋଲୁଛେ। ହସା ଲାଗୁଛେ ଦେଖବାର୍ କେ, ଦେଖୁନ୍ ଟିକେ କାଁ କାଁ କରୁଛନ୍ ଦୁଇ ଜଣ ଯେ। ତତେ ଜର ହଉଛି। ଜର ହଉଛି କେଁ? ଆଚ୍ଛା। ଓ, ଘୋଡ଼େଇ ଦେଲୁ? ଝାଡ଼ା ତାର ମାନେ ଝାଡ଼ା। ଏଇ, ଉଠ, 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 ଉଠ। ଏ ମା, ଝାଡ଼ା। ଓ, ଛୁଆ, ଛୁଆ, ଛୁଆ। ଏ ମା, ଛୁଆ। କିଛି ନାହିଁ। କିଛି ନାହିଁ। କିଛି ନାହିଁ। କୁତିତା ଲାଗୁଛି ତାର ହାତ। କିଛି ନାହିଁ। କିଛି ନାହିଁ। କିଛି ନାହିଁ। କିଛି ନାହିଁ। କିଛି ନାହିଁ। ଇଟା ଜର୍ ହଉଛେ ତାର୍ ବାର୍ବି ଦିଦିକେ, ବେଲେ ଖେଲୁଛନ୍, ସେଟା ଖେଲୁଛନ୍ ଆଉ ସେଟା ଖେଲରେ ଜର୍ ହଉଛେ ତାହାକେ। ତ ଇଟା କିନି ବାବୁ କିଛି ନି ହୁଏ, କିଛି ନି ହୁଏ ବୋଲୁଛେ, ଆଉ ଗୋଡ଼ ହାତ ଦେଖୁନ୍ କେନ୍ତା ଦବେଇ ଦଉଛେ, ଆରୁ ଇଟା ମେଡିସିନ ଟିକେ ଟିକେ ଖୁଇ ଦଉଛେ। ଆର୍ ଇଟା ଚୁଟକି ମାମାକେ ଦେଖୁନ୍ କେନ୍ତା ଖେଲୁଛେ। ନାନୀର ଇଟା ସାନ୍ ଝିଅ ଏ, ବାର୍ବି ବଡ଼ ଆଉ ଚୁଟକି ସାନ୍ ଏ। ଚୁଟକିକେ ଇଟା 3 ମାସ୍ ହଉଛେ। କେଡ଼େ ସୁନ୍ଦର ଖେଲୁଛେ, ହସି ଦଉଛେ। ତାନ ଟିକେ କଥା ହେବ ବେଲେ ହସି ଦଉଛେ, କେଡ଼େ ସୁନ୍ଦର। ତ ଇଟା ଏତେ ଭିଡିଓ ଥିଲା, ଇଟା ପରଦିନରଟା, ଏନରଟା ଥିଲା ବେଲେ ଏଥିଟା ଟିକେ ମୁଇଁ ସେୟାର କରିଦେଇଛେଁ। ଆଉ ଇଟା ନିକେ ଦୁଇ ପେଟି ଆମ୍ ଆନିକି ଆସିଥିଲେ ଦେଖୁନ୍। ଆଉ ପରଦିନ ମୁଇଁ କିଛି ବ୍ଲଗ୍ ହେଟା ନି କରିନ, କିଛି ଭିଡିଓ ନି ବନେଇ। ଆଉ କାଲି ହେଟା ତ କରିଥିଲି, ଆଉ ଆଜି ଇଟା ବ୍ଲଗ୍ ବନେଇଛେଁ। ଇଟା ଗୁଟେ ପେଟି ଆମ୍, ଆଉ ଇଟା ଗାଁକେ ଅଧା ପଠେଇଦେମି, ଆଉ ଫିର୍ କାହା କାହାକେ ଦେବାର୍ ଅଛି ଏନ୍ତା। ଆଉ ଇନ ବଲାଙ୍ଗୀରର କାକା ଘରକେ ଫିର୍ ସେଟା ଫିର୍ ଆଉ ଗୁଟେ ପେଟି ବାବା ପଠେଇ ଦେଇଛନ୍, ଦେଇଦେବ ବୋଲି। ଆଉ ଥରେକେ ସବୁ ଆମ୍ ପାଚି ଯାଏସି। ଏଇଟା ଯେନ୍ କଞ୍ଚା କଞ୍ଚା ଟିକେ ନି ଦିଶଛି, ଏଇଟା ବି ତାର୍ ମାନେ ପାଚିଯିବା। ଆଉ ଏଇଟା କାକା ଘରର୍ ଲାଗି ଏଇଟା ଗୁଟେ ପେଟି ପଠେଇ ଦେଇଛନ୍। ସବୁ ଆମ୍ ଏନ୍ତା ଗୁଟେ ସାଇଜ୍ ହେଇଛେ ଦେଖୁନ୍, ବଡ଼ ବଡ଼ ହେଇଛେ ସବୁ। ଆଉ ଏତାର୍ ଏନ୍ତା ଛାଲିକେ ଛଡ଼େଇ ଦେଇକରି ଖାଇବେ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଆମର୍ ବାରିର କୁଲେର୍ ଶାଗ୍, ଏଇଟା ବି ମା ପଠେଇ ଦେଇଥିଲା। ତ ଏଇଟା ମୁଇଁ ଧୁଇ କରି ଏଇଟା ରାନ୍ଧବାର୍କେ ସବୁ ରେଡ଼ି କରୁଥିଲି। କୁଲେର୍ ଶାଗ୍ କିନି ବହୁତ ବଢ଼ିଆ ଲାଗ୍ସି, ବଡ଼ି ବୁଡ଼ା ଟିକେ ଗୁରସ୍ ଟିକେ ଦେଇକି ରାନ୍ଧବା ବେଲେ। ଇଟିଲି ଏଇଟା ବନେଇଥିଲି ସକାଲେ, ତ ମା ଇଟିଲି ଆଉ ଚଟନି ବି ଏଇଟା ପଠେଇ ଦେଇଛେ। ଆଉ ଏଇଟା ଆମେ ଗାଁକେ ପଠେଇଦେବାର୍ ଲାଗି ଆମ୍ ଏଇଟା ଭରୁଥିଲି ଇହାଦେ। କାକା ଆସିଛନ୍, ସାନ୍ କାକା। ତ ବେଲ୍ ଆରୁ ଆମ୍ ଏଇଟା ଭରି ଦଉଛେଁ। ଦିପହରେ ନ ମୁଇଁ ଫିରମି ବୋଇଲେ, ଆଉ ଦିପହରେ ଶୁଇଥିମୁ କି କାଣା, ହେଥିର୍ ଲାଗି ଭରି ଦେଇଥିସି ଆଗରୁ ବୋଲୁଛେଁ। ବେଗ୍‌ରେ ଭରିକରି ବାହାରେ ରଖିଦେଇଥିବ, ମୁଇଁ ନେମି ନ ବୋଇଲେ, 3-4 ବାଜିବା ଫିରଲା ବେଲେ ବୋଇଲେ, ତ ବାହାରେ ରଖିଦେଇଥିମି। ତ ପରଦିନର୍ ଭିଡିଓ ହେଟା ଟିକେ ଥିଲା, ତ ମୁଇଁ ହେଟା ସେୟାର କରିଦେଲି। ଆଉ ବାବୁ ଇହାଦେ ଇଟା ନିକେ ଯାଇଥିଲା ସନ୍ଧ୍ୟାରେ ତାର୍ ବାପାର୍ ସାଙ୍ଗେ, ଆଉ ଦିପହର୍ ସାରା ଆଜି ଶୁଇନି, ବେଲେ ଇହାଦେ ଇଟା ଆସ୍ଲା ବୁଲି ବୁଲା କରି, ଆଉ ମୁଇଁ ତାହାକେ ଧୁଇ ଧୁଆ ଦେଲି ଗୋଡ଼ ହାତ ଆରୁ ସାର୍ଟ ପ୍ୟାଣ୍ଟ ପୁରା ଚେଞ୍ଜ କରିକରି ଇଟା ଶୁଇ ପଡ଼ଲାନ। ଦିପହରେ ନି ଶୁଇ ବେଲେ ଜଲ୍ଦି ଇଟା ଶୁଇ ପଡ଼ଲାନ, 9, 9:30 ହେନ୍ତା ହେଇଛେ। ଯେନ୍ ଦିନେ ଦିପହରେ ନି ଶୁଇଥାଏ, ତାହାକେ ଜଲ୍ଦି ଟିକେ ଝୁମରା ଲାଗି ଯାଏସି। ଆଉ ଠିକ୍ ଅଛି ଫ୍ରେଣ୍ଡ, ଆଜିର ବ୍ଲଗ୍‌କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଶା କରୁଛେଁ ଯେ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ପ୍ଲିଜ୍ ଟିକେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ ବ୍ଲଗ୍ ଦେଖିକରି ଲାଇକ୍ କମେଣ୍ଟ ବି କରବାର୍‌କେ ନି ଭୁଲବେ। ଆଉ ଏନ୍ତା ଏକା ମୋର୍ ବ୍ଲଗ୍‌କେ ଦେଖୁଥାଉନ୍, ନା କେନ୍ତା କାଣା ଲାଗୁଛେ ଯେ କମେଣ୍ଟ ବକ୍ସରେ ଜଣାବେ। ତ ତ ରହୁଛେଁ ଫ୍ରେଣ୍ଡ, ଆଜିର ବ୍ଲଗ୍‌କେ ଇନେ ଏକା ଏଣ୍ଡ କରୁଛେଁ। ଫିର୍ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ରହିଲି, ଗୁଡ୍ ନାଇଟ୍, ବାଏ ବାଏ।